ହେଲୋ, ହାଏ, ଜୁହାର, ନମସ୍ତେ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଭଲ୍ ହେଇକେ ଥିବେ। ତ ମତେ ଟିକେ ଜର୍ ହଉଛେ, ମୋର୍ ଶଙ୍ଖ ବି ବସି ଯାଇଛେ, ସେଥିର୍ ଲାଗି ମୁଇଁ ଆପଣମାନଙ୍କ ସାଙ୍ଗେ କଥା ନାଇଁ ହେବାର୍, ମୋର୍ କ୍ୟୁଟ୍ କ୍ୟୁଟ୍ ଭଏସ୍‌ଟା ଆପଣମାନଙ୍କୁ ନାଇଁ ଶୁନାବାର୍। କେନ୍ଥିର୍ ଲାଗି କି ମୋର୍ ଶଙ୍ଖରୁ ଆବାଜ୍ ହିଁ ନାଇଁ ବାହାରୁଥିଲା। ମିନି ଚାବି ଦେଇଛେ ଭେଲ୍ ଶଙ୍କେନା ବାଗି। ତ ଫେର୍ ଭାବବେ ଯେ ଇଟା ବୁଆ ଶଙ୍କେନା ମିନି ମୁନା ଚାବି ଦେଇଛେ କିରେ ବୋଲିକରି। ତ ମୁଇଁ ଭାବଲି ଚାଲ ଶଙ୍ଖକେ ଟିକେ ସଫା କର୍ମା, ତାର୍ ପରେ ଯାଇକରି ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେମି ବୋଲି। ତ ସେ ମୋମେଣ୍ଟଟା କେତେବେଲକେ ଆସ୍ବା ଯେ କେଜାନି, ମତେ ତ ଆଏଜ୍ ନାଇଁ ଲାଗବାର୍ ଯେ ମୋର୍ ଆବାଜଟା ଫୁଟବା ବୋଲିକରି। ଯାହା ମୁଇଁ କଥା ହଉଛେଁ, ଭଏସ୍ ଓଭରରେ କଥା ହଉଛେଁ। ଇଟା ଦିନ ଥିଲା କିନି ଗଣେଶ ପୂଜା ଦିନଟା, ଆର୍ ଭଗବାନ ଗଣେଶ ପାଖେ ଏତ୍କି ପ୍ରାର୍ଥନା କରମି ସମସ୍ତେ ଭଲ୍ ହେଇକରି ରହେବେ ବୋଲିକରି ଗୁଟେ ମନ୍ ଭିତରେ ଗୁଟେ ଇଚ୍ଛା ଥିଲା। ଲେକିନ୍ ସେଦିନର ଭିଡ଼ିଓ ମୁଇଁ ସେଦିନ ପୋଷ୍ଟ କରି ନାଇଁ ପାରିଥିଲି। ମୁଇଁ ଭିଡ଼ିଓ ଏଡିଟ୍ କରି କରି ବି ପୋଷ୍ଟ କରିଥିଲି, ଲେକିନ୍ ମୋର୍ କାଇନ୍ ମାଷ୍ଟର କିଛି ଏନ୍ତା ଅସୁବିଧା ହେଇଯାଇଥିଲା ଯେ ମୋର୍ ଚାଲୁ ହିଁ ନାଇଁ ଥିଲା। ସେଥିର୍ ଯୋଗୁ କିନି ମୁଇଁ ବହୁତ ଅସୁବିଧାର ସମ୍ମୁଖୀନ ହେଇଥିଲି। ଆଜି ଯାଇକରି ମୁଇଁ ଭିଡ଼ିଓ ପୋଷ୍ଟ କରି ପାରିଛେଁ। ତ ଇନ ଗରମ ଟିକେ ପାଏନ୍ କନି, ନୁନ୍ ଟିକେ ଗଡ଼ଗଡ଼ିଆବାର୍ ଲାଗି। ଆଉ ଇନ ଆମର୍ ବାବୁଟା ଇଟା ମୁମ୍ବାଇରୁ ଆସିଥିଲେ, ଫେର୍ ଆସିକରି ନୂଆଟା ଗୁଟେ ପିନ୍ଧିଛନ୍ ଆର୍ ପଚରୁଛନ୍ ଯେ କେନ୍ତା ଦିଶୁଛେଁ ମୁଇଁ ବୋଲିକରି। ବସ୍ତି ବାଟକେ ବୁଲି ଯିବେ କିନି ଗଣେଶ ପୂଜା ବାଟକେ, ହେଥିର୍ ଲାଗି। ତ ମୁଇଁ କହିଲି, ବାବୁ ବଢ଼ିଆ ଦିଶୁଛ ବୋଲିକରି। ଆର୍ ମୁଇଁ ଆଗରୁ କହିଦଉଛେଁ, ଇଟା ମୋର୍ ପୁତୁରା ପୁଅ ଏ, ଆର୍ ବାବୁ ବାବୁ ବୋଲଛେଁ ବୋଲିକରି ମୋର୍ ଦିଅର୍ ନାଇଁ ଭାବବେ, ମୋର୍ ପିଲା ବେଲେ ମୋର୍ ଯେନ୍ ଜେଠେନ୍ ଘର୍ ବାବୁ ଏ। ତ ଇଟା ତାପରେ ମୁଇଁ ଘଡ଼ଘଡ଼ାବାର୍ ଲାଗି କିନି ପାଏନ୍ ଗରମ କରିକିରି ବାହାରକେ ପଲାଲି। ଆରୁ ଦେଖ, ପାଏନ୍ ଟିକେ ଘଡ଼ଘଡ଼ାମି ବେଲେ ଯାଇକରି ମୋର୍ ଆବାଜ୍ ଭେଲ୍ ଖୁଲବା, ତାପରେ ଯାଇକରି ମୁଇଁ କିଛି ଗୁଟେ କଥା ହେଇପାରମି ଆପଣମାନଙ୍କ ସାଙ୍ଗେ ବଇନି। କେତେ ହେଲେ ଭଏସ୍ ଓଭରରେ କଥା ହଉଥିମି ଏନ୍ତା ବୋଲିକରି। ତାପରେ ବି ମୋର୍ ଟଣ୍ଟି ସଫା ନାଇଁ ହେଇଥିଲା, ଚାହା ଟିକେ ବି ପିଇଥିନି, ଫେର୍ ବି ମୋର୍ ଟଣ୍ଟି ସଫା ନାଇଁ ହେଇଥିଲା। ତ ମୁଇଁ ପଲେଇ ଆସିନି ଦୁଆରକେ କପଡ଼ା ଲତା ସୁଖାବାର୍ ଲାଗି। ତ କାଲି ଇଟା ଛଡ଼େଇ କରି ରଖିଥିଲି, ଆଏଜ୍ ଯାଇକରି ସୁଖଉଛେଁ। ତ ଆଏଜ୍ ଏଖା ଲାଷ୍ଟ ଦିନ, ଆଏଜ୍‌ରୁ କିନି ଆର୍ କିଛି କାମ୍ କବାର୍ ନାଇଁ ହୁଏ। ତାପରେ ତ ରେଷ୍ଟ, ଆରାମ, ଆରାମ ଆର୍ ଆରାମ। ତ ସେତେ ଦିନ କାମ୍ କଲାଟା ବି ତ ଆରାମ କରବା ଜରୁରୀ ଏ ନା ଭାଇ, ହେଥିର୍ ଲାଗି ପରେ ଆରାମ କରବାର୍ ପଡୁଛେ। ତାପରେ କିନି ଘରକେ ନୁଡ଼ା କଟା ଟିକେ ଘସନି। ଦେଖ, ଲୋକ୍ କିନି ଉପରିଆ ଉପରିଆ ଜିନିଷ୍ କେ ଏଖା ଦେଖସନ୍, ଭିତରେ କାଣା ଚାଲିଛେ କେନ୍ ବି ନାଇଁ ଜାନନ୍। ଯେନ୍ତା କି ଲୋକ୍ ନେକେ ଖାଏଲା ପିଇଲା ବେଲକେ ପେଟ୍ କେ ନାଇଁ ଦେଖନ୍ ଯେ କେତେ ଖାଉଛେ ପିଉଛେ, ତମର୍ ପିନ୍ଧନ୍ ଉଢ଼ନ୍ କେ ଏଖା ଦେଖବେ ହେନ୍ତା। ତ ଦେଖ, ଲୋକ୍ ଗୁଟେ ଆସିକରି କହିଦେବେ ଯେ ଆମର୍ ଘରର୍ ଲୋକ୍ ସିନା ଜାନବେ ଯେ ଇଟାକେ ବହୁତ ପୁରା ଜର୍ ହଉଥିଲା, ମାନେ ଏତ୍କି ଜର୍ ହଉଥିଲା ଯେ କିନି ଇ ମଣିଷଟା ବଞ୍ଚି ବି ନାଇଁ ପାରେ, ହେନ୍ତା ଟାଇପ୍‌ର। ଲେକିନ୍ ଲୋକ୍ ଆସିକରି ଯଦି କିଏ ଗୁଟେ ଦେଖିଦେବା ଆର୍ କହେବା, ଏଡ଼କି ବଡ଼ ଗାଗର୍ ଧରିଛେ, ଲେକିନ୍ ଘରକେ ନୁଡ଼ା କଟା ଘସି ନାଇଁ ପାରୁଛେ ବୋଲିକରି, ତ ସେତେବେଲକେ ଫେର୍ କେନ୍ତା ଲାଗ୍‌ବା? ତ କିଛି ଲୋକ୍ ଥିସନ୍ ଯେ କିନି ଉପରେ ଉପରେ ଦେଖିକରି କିନି ବହୁତ ଜଜ୍ କରି ପକାସନ୍, ଆରୁ ତାକର୍ ଭିତରେ କିଛି ପ୍ରୋବ୍ଲେମ୍ ବି ଥିବା କି ତାର୍ କିଛି ଅସୁବିଧା ବି ହେଇଥିବା, ହେଥିର୍ ଲାଗି ଭେଲ୍ ନାଇଁ ଘସଲା କି ନାଇଁ କଲା କି କିଛି ବି କି ନାଇଁ ଆସ୍‌ଲା। ଧର ଯଦି କାହାର୍ ଘରେ ଯଦି ତମକେ କନୁଆ ଡାକିଛନ୍, ତମେ ଯାଇ ନାଇଁ ପାରଲ, ତ ଲୋକ୍ କିନି ଇଗୋ, ହେଟା ଇଗୋ ଏ, ହଁ, ହେଥିର୍ ଲାଗି ନାଇଁ ଆସି, ହେନ୍ତା ଟାଇପ୍‌ର ଭାବସନ୍। ଲେକିନ୍ ହେନ୍ତା କିଛି ନାଇଁ, ତ ଭିତରିଆ କଥା କିଛି ବି ଲୋକ୍ ବୁଝି ନାଇଁ ପାରନ୍। ଆରୁ ଯାହା ଉପରେ ଦେଖସନ୍ ସେଟାକେ ହିଁ ଲୋକ୍ ବିଶ୍ୱାସ କରସନ୍। ଆରୁ ଦେଖ, ଆମେ କିନି ଯଦି ଭିତରେ ଆମେ ଖାଇବାର୍ ଲାଗି ବି ନାଇଁ ପାଉଥାଉଁ, ପିନ୍ଧବାର୍ ଲାଗି ମାନେ କିଛି ବି ଆମର୍ ପାଖେ ନାଇଁ ଥାଉ, ଲେକିନ୍ ଆମେ ଲୋକର୍ ଲକେ ଯଦି ଏନ୍ତା ବତରେ ଦେଖେ ହେମୁ, ଯଦି ଆମେ ଡେଲି ଡେଲି 100 ଟଙ୍କିଆ ଡ୍ରେସ୍ ପିନ୍ଧି କରି ବି ଆମେ ଲୋକର୍ ଲିକେ ଯଦି ଦେଖେ ହେମୁ, ସେମାନେ ଭାବବେ ଯେ ଏ ବୁଆ ଇମନକର୍ ଥି ପଇସାର୍ କମି ଅଛେ, ସେଥିର୍ ଲାଗି ପରେ ଡେଲି ଡେଲି ନୂଆ ନୂଆଟା ଘିନି ଘିନି କରି ପିନ୍ଧୁଛନ୍। ଲେକିନ୍ ଭିତରିଆ କଥା କିଏ ବି ନା ଦେଖନ୍ ହେନ୍ତା। ତ ଏଡ଼େ ବଡ଼ ଗାଗର୍ ଧରିଛେ, ନୁଡ଼ା ଟିକେ ଘସି ନାଇଁ ପାରଲା ବୋଲିକରି କହେବେ ବୋଲିକରି, ତାପରେ ମୁଇଁ ନୁଡ଼ା ଟିକେ ବି ଘସିଦେନି। ମତେ ସେଁ ସେଁ ଲାଗୁଥିଲା, ମତେ ଭଲ୍ ନାଇଁ ଲାଗୁଥିଲା, ଏତ୍କି ଜର୍ ହଉଥିଲା ଯେ ମୁଇଁ ଆର୍ କାଣା କହେମି। ତାର୍ ସାଙ୍ଗେ ସାଙ୍ଗେ କିନି ଫେର୍ ନୁଡ଼ା ଘସି ସାରଲା ପରେ ଭାବଲି, ଚାଲ ଇ ଖରା ଟିକେ ତ ଉଘୁରେଇଛେ, ଆରୁ ନୂଆଖାଇ ଆଘର୍ ଦିନ ଏଖା ଖରା କରିଥିଲା, ତାର୍ ଆଗରୁ ଖରା ନାଇଁ କରିଥିଲା ବଲ ତ ଯାହା ସୁଖାବ ବେଲେ ବି ନାଇଁ ସୁଖୁଥିଲା। ତ ଗଣେଶ ପୂଜା ଦିନ ଭଲ୍ ଖରା କରିଥିଲା, ପୁରା ଏତ୍କି ଖରା ଯେ ପୁରା ଚରଚରେଇ ଯାଉଥିଲା। ତ ତାପରେ ଇ ଯେନ୍ କମ୍ବଲ୍ ଆର୍ କରିଥିଲି ନାଇଁ କେଁ, ଇଟା ଆୟୁ କିନି ତାର୍ ବଡ଼ମା ଘରକେ ଶୁଇ ଯାଏସି, ଯେବେ ବି ବାବୁ କି ତାକର୍ ବାପା ଯଦି ନାଇଁ ଥିବେ ବେଲେ, ବାବୁ ଆସ୍‌ଲେ ବି ଶୁଇ ଯାଏସି ବଲ ତ ବାବୁ ସାଙ୍ଗେ। ତ ସେ କପଡ଼ା ଲତା ପଡ଼ିଥିଲା ଇଟା, ତ ମୁଇଁ ସଫା ନାଇଁ କରିଥିଲି। ତ ଭାବଲି ଚାଲ ଆଏଜ୍ ଇଟାକେ ସଫା କରିଦେସି ବୋଲିକରି, ତାପରେ କିନି ଇଟାକେ କାଚ୍‌ଲି, ହାରି ଥକି କରି ବି କାଚ୍‌ଲି। ଏତ୍କି ଜିନିଷ୍ ଥି ମୁଇଁ ଥକି ତ ନାଇଁ ଯାଏ, ଆର୍ ମତେ ବହୁତ ଜୋର୍ ନାଇଁ ହେଲେ କିନି ମୁଇଁ କେତେବେଲେ ବି ନାଇଁ ଥକେ। ତ ଇଥର ଟିକେ ବେଶୀ ଟିକେ ହେଇଗଲା, ହେଥିର୍ ଲାଗି ତ ଏତ୍କି ଦିନ ହେଲା ରେଷ୍ଟ କରିଥିଲି। ତ ମତେ ଫୋନ୍ କରିକିରି ବି ପଚରଉଥିଲେ, ମେସେଜ୍ କରିକିରା ବି ପଚରଉଥିଲେ, ଆରୁ ମତେ କମେଣ୍ଟ ବି ଆସି ସାରିଥିଲା ନା ଗୁଟେ ଯୁଡ଼େ। ବହୁତ ଲୋକ୍ ମିସ୍ ନାଇଁ କଲେ କାଁ ହେଲା, ଗୁଟେ ଯୁଡ଼େ ଲୋକ୍ ତ ମିସ୍ କରସନ୍, ଆର୍ କିଛି ଲୋକ୍ ମିସ୍ କଲେ କଲେ ବି କମେଣ୍ଟ ତ ବିଲକୁଲ ନାଇଁ କରନ୍, ମୁଇଁ ଜାନିଛେଁ। ତ ହେଥିର୍ ଲାଗି କିନି ଫେର୍ ଭାବଲି ଚାଲ ଭିଡିଓ ପୋଷ୍ଟ ହି କରିଦେସି ବୋଲିକରି। ତ ଆଗକେ ଆଗକେ କିନି ନୂଆଖାଇ, ତାପରେ ବାସି, ତିଆସି ସବୁ ଭିଡିଓ ଆସ୍ବା। ମୁଇଁ ଭିଡିଓ ସୁଟ୍ କରି କରି ରଖିଛେଁ। ଖାଲି ଆପଣମାନଙ୍କର ସଙ୍ଗେ ଭଏସ୍ ଓଭର୍ ବି ମୋର୍ ଠିକ୍ ନାଇଁ ଆସୁଥିଲା। ଏଜ୍ ବି ଦେଖ, ମୋର୍ ଆବାଜ୍ ଭଲ୍ ନାଇଁ ଆସ୍ବାର୍, ହେଥିର୍ ଲାଗି କିନି ମୁଇଁ କଥା ବି ନାଇଁ ହେଇପାରୁଥିନି ବେଲକେ ଭାବଲି ଭିଡିଓ ସୁଟ୍ କରିଥିସି, ଆପଣମାନଙ୍କର ସଙ୍ଗେ ପଛକେ ଧୀରେ ଧୀରେ ସେୟାର କରମି। ତ ବହୁତ ଜଲ୍ଦି କିନି ଆୟୁର ବି ଡେଟ୍ ଅଫ୍ ବର୍ଥ ଆସ୍ବା, ଆରୁ ସେଟାକେ ହେଇଯିବା 10 ବର୍ଷ କମ୍ପ୍ଲିଟ୍। ତ ସେ ଭିଡିଓ ବି ଆପଣମାନଙ୍କର ସଙ୍ଗେ ସେୟାର କରମି ଭାବଲି। ହେଥିର୍ ଲାଗି ବହୁତ ଜଲ୍ଦି, ମାନେ ଆର୍ ବେଶୀ ଦିନ ନାଇଁ ନା, ଆର୍ 8ଟା ଦିନ ଗଲେ ଆୟୁର ଜନ୍ମଦିନ ଅଛେ। ତ ମୋର୍ ପିଲାକେ 10 ବର୍ଷ ହେଇଯିବା, ଆର୍ ମୁଇଁ ଇ ଘରେ ଖଟବାଟା 11 ବର୍ଷ ହେଇଯିବା। ହସି ମଜାକରେ ହଉ କି ରାଗ ରୁଷାରେ ହଉ, ଯେନ୍ତା କରି ବି 11 ବର୍ଷ ପୁରିଗଲା। ତ ଭାବଲି ଭିଡିଓଟା ଆଏଜ୍ରୁ ଯଦି ମୁଇଁ ଷ୍ଟାର୍ଟ ନାଇଁ କରମି ଆର୍ ଭିଡିଓ ପୋଷ୍ଟ କରବାର୍ ଷ୍ଟାର୍ଟ ନାଇଁ କରମି, ତ ମୋର୍ ଆୟୁର ବର୍ଥଡେ ଭିଡିଓ ମୁଇଁ ଆପଣମାନଙ୍କର ସଙ୍ଗେ ସେୟାର କରି ନାଇଁ ପାରେ ବୋଲିକରି। ତ ତାର୍ ପରେ କିନି ଭାବି କରି ଏଖା ମୁଇଁ ଦେହ ଭଲ୍ ନାଇଁ ଲାଗଲେ ନାଇଁ ପଛେ ଲାଗୁ, ଲେକିନ୍ ଦିନାର୍ ଦିନ ଭିଡିଓ ପୋଷ୍ଟ କରବାର୍ ବହୁତ ଜରୁରୀ ଅଛେ। କାରଣ କିଛି ଲୋକ୍ ମତେ ମିସ୍ କଲେ କହିଦେସନ୍, ଲେକିନ୍ କିଛି ଲୋକ୍ କହି ନାଇଁ ପାରନ୍। ତ ଇନ ତାପରେ ପାହା ପୁଛାକେ ବି ସଫା କରିଥିଲି। ଆର୍ ପାହା ପୁଛା ଦେଖୁଛ କେତେ ଗନ୍ଦଗି, ବାପରେ! ଗାଁ ଗୁଲାର୍ କେଚରା କିନି ଇ ପାହା ପୁଛାରେ ଆସିଯାଇଛେ ବାଗି ଲାଗ୍ସି। ଚାର୍ ପାଞ୍ଚ ବୁଲ୍ ଏନ୍ତା ପୁରା ମୁଇଁ ଇଟାକେ ରେତି ରେତି କରି ଧୁଇଲି, ତାପରେ ଯେଇ କରି କିନି ଇଟା ସଫା ହେଇଥିଲା। ତ ଘରର୍ କପଡ଼ା ଲତା ଛଡ଼ାନି ଯେତ୍କି ଟାଇମ୍ ଲାଗିଥିଲା, ଇ ପାହା ପୁଛାକେ ବି ଛଡ଼ାବାଟା ହେତ୍କି ଟାଇମ୍ ଲାଗିଥିଲା। ଆର୍ ଯେତେବେଲେ ମୁଇଁ ଓଲ୍ ଓଲ୍ ହେଇଗନି କିନି, ଆର୍ ଗୋଡ଼୍ ହାତ୍ ମୋର୍ ଥଣ୍ଡା ହେଇଗଲା, ଫେର୍ ମତେ ଜର୍ ପୁରା ଚଢ଼େଇ ବସଲା ନା। ଇଟା କିନି ମୋର୍ ଆଁଖ୍ ସିମ୍ ସିମେଇ ଗଲା ନା, ଯେହେତୁ ଜର୍ ଆନ୍ଲା ନା। ତ ବ୍ୟାକଗ୍ରାଉଣ୍ଡରେ ବହୁତ ସୁନ୍ଦର ମ୍ୟୁଜିକ୍ ଗୁଟେ ବାଜୁଥିଲା, ଭାବୁଥିଲି ଆପଣମାନଙ୍କ ସଙ୍ଗେ ବି ସେୟାର କରିଦେମି। ଫେର୍ ଭାବଲି ଯେ ନାଇଁ ରେ ବୁଆ, କପିରାଇଟ୍ ଦେବା ବେଲେ ଫେର୍ କିଏ ପାରେ କହ? ତ ଇ ଯେନ୍ ସାମ୍ନାତି ଆପଣମାନେ ଯାହାକେ ଦେଖୁଛନ୍, କାଣା ଇଟାକେ ଦେଖିକରି ଲାଗୁଛେ ଇଟାର୍ ମୁହୁଁ ଶୁଖିଛେ? ଯେ ତମକେ ଲାଗ୍ବା ହେଲେ ଯେ ଇ ଲୋକଟାକେ ଜର୍ ଆନୁଛେ ବୋଲିକରି, ଏତ୍କି ଜର୍ ଆନୁଛେ ଯେନ୍କି ଉଠି ବସି ବି ନାଇଁ ପାରୁଥିବା। ଘାଇକି କିନି ଖୁସ୍ ଖୁସ୍ ଯାଇକରି ସବୁ କବାର୍ କରି ଦଉଛେ, ଫେର୍ କହୁଛେ ମତେ ଜର୍ ଆନୁଛେ, ଫେର୍ ଜର୍ ଆନୁଛେ, ଫେର୍ ଯାଇକରି ଫେର୍ କାମ୍ କରି ପକଉଛେ, ଫେର୍ କହୁଛେ ଫେର୍ ଜର୍ ଆନୁଛେ। ତ ଜର୍ ଯଦି ଆନୁଛେ, କାମ୍ କାଏଁ ଯେ କରୁଛେ? ଆର୍ କାମ୍ ଯଦି କରୁଛେ, ଜର୍ କାଏଁ ଯେ ଆନୁଛେ? ତ ସବୁ ଜିନିଷ୍ ତ ସଫା କରି ପକାଲି, ଲେକିନ୍ ମୋର୍ ଚପଲ୍ ମାନେ ସଫା କରି ନାଇଁ ପାରବାର୍ ତାଲି। ତ ଚପଲ୍ ଦେଖିକରି ଫେର୍ ନାଇଁ କହେବ ଯେ ସେ ଏତ୍କି ଯେ ଚପଲ୍ ରଖିଛେ, ତାର୍ ବରକେ ଗୁଟେ ଚପଲ୍ ବି ନାଇଁ ଘିନି ଦେବାର୍ ବୋଲି। କାରଣ ଇ ଭିତରେ କିନି ମୋର୍ ହି ସୁଜ୍ ତିନ୍ଟା ଅଛେ, ଚପଲ୍ ତିନ୍ଟା ଅଛେ, ଆୟୁର ସୁଜ୍ ଗୁଟେ ସାୟଦ୍ ଅଛେ, ଅଂଶିକାଟା ତିନ୍ ସାର୍ ଅଛେ ବାଗି ଲାଗ୍ସି ଇ ଭିତରେ। ତ ଇଟା ନାଇଁ କହେବ, କାରଣ କିନି ଯେବେ ବି ମୁଇଁ ମୋର୍ ପଇସାରେ କାଣା ଗୁଟେ ଘିନି ଦେଇଛେଁ ବୋଲିକରି ମୁଇଁ ଭିଡିଓରେ କହେସିଁ, ସେତେବେଲକେ କିନି ମତେ କମେଣ୍ଟ କରସନ୍ ଯେ ମୋର୍ ମୋର୍ ବୋଲିକରି କାଣାକେ କହୁଛୁ, ସବୁ ତ ଆମର୍ ଥିସି ବୋଲିକରି। ତ ମୋର୍ ମୋର୍ ବୋଲିକରି ଆଏଜ୍ ନାଇଁ କହେବାର୍, ଆମର୍ ଆମର୍ ବୋଲିକରି କହୁଛେଁ। ଯଦି ଆମର୍ ପଇସାରେ ମୋର୍ ଲାଗି ଚପଲ୍ ଘିନି ପାରୁଛନ୍, ସେମାନେ କାଏଁ ଯେ ଘିନି କରି ନାଇଁ ପିନ୍ଧି ପାରନ୍? ତ ମତେ ଇ ଜିନିଷଟା ଫେର୍ କମେଣ୍ଟ ନାଇଁ କରବେ, ମୁଇଁ ଆଗରୁ ଆଗରୁ ତାର୍ ଆନ୍ସରଟା ଦେଇ ଦେଇଛେଁ। ତ ନିଜର୍ ପଇସାରେ ଯଦି ତମେ କନିଆକେ ଘିନି ଦେଇ ପାରୁଛ, ନିଜର୍ ପଇସାରେ ନିଜର୍ ଲାଗି ବି ଘିନି ପକ, ହେଁ କିନି? ତ ମୁଇଁ କିନି ଏତ୍କି ସାରା ସୁଜ୍ ଅଛେ, ବାକି ମୁଇଁ କିନି କାହିଁ କାହିଁ ଗଲେ ବହୁତ କମ୍ ପିନ୍ଧସି। ଆଉ ଇଟା କିନି ଟଏଲେଟ୍, ବାଥରୁମ୍ ଯଦି ଯିବାର୍ ଥିବା ବେଲେ ଗୁଟେ ଅଲଗା ଚପଲ୍, ତାପରେ କାହିଁ ଯିବାର୍ ଅଛେ ବୁଲବାର୍ ଲାଗି ବେଲେ ଗୁଟେ ଅଲଗା ଚପଲ୍, କାହିଁ ଏନ୍ତା ମୁଇଁ ଅଲଗ୍ ଅଲଗ୍ଟା ହିଁ ପିନ୍ଧୁଥିସି ବଲ ତ। ହେ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। ତ ଆଏଜ୍ ଫିର୍ ଗୁଟେ ଭିଡିଓକେ ସମସ୍ତକେ ମୁଇଁ ସ୍ୱାଗତ କରୁଛେଁ। ଯାଉଛେଁ ରହ। ତ ଆଏଜ୍ ହଉଛେ ଗଣେଶ ପୂଜା ଆରୁ ସନ୍ଧ୍ୟା, ମାନେ ସକାଲୁ ତ ଆମେ ସାଙ୍ଗେ ହିଁ ରାନ୍ଧସୁଁ ସବୁଥର ଗଣେଶ ପୂଜା, ନୂଆଖାଇ, ନୂଆଖାଇ ବାସି 3 ଦିନ ତ ସାଙ୍ଗେ ରାନ୍ଧସୁଁ। ଲେକିନ୍ ଇଥର କିନି ମତେ ଭଲ୍ ନାଇଁ ଲାଗବାର୍ ବେଲକେ ସକାଲେ ମୁଇଁ ରାନ୍ଧି ନାଇଁ ପାରି। ଆରୁ ଆମର୍ ଶଙ୍ଖମାନେ ସପିଂ କରିଗଲେ, ନନୀର୍ ମା ମାନେ ସପିଂ କରିଗଲେ, ମୁଇଁ ଗୁଟେ ଥିନି। ତ ମୋର୍ ଦେହ ଭଲ୍ ନାଇଁ ଲାଗବାର୍ ଜାନୁଛନ୍, ତ ମୁଇଁ ନାଇଁ ରାନ୍ଧି ପାରନି। ତ ଏବେ ଗୁଟେ ଥି ରନ୍ଧା ବଟା ହେବା। କାଲକେ ଫେର୍ ନୂଆଖାଇ। କେତେ ଖୁସ୍ ମୁଇଁ। ତ ଏକ୍ସେସ୍ ଖାଁସି ହଉଥିଲା ମତେ। ଏବେ ଶାଢ଼ୀ ସୁଢ଼ା ଚେଞ୍ଜ କରନି, ଟିକେ ଫ୍ରେଶ୍ ହେନି, ତାପରେ ଭାବନି ଚାଲ ଭିଡିଓ ଟିକେ ଷ୍ଟାର୍ଟ କରସି। ଛୋଟ ଛୋଟ ଭ୍ଲଗ୍ ଭିଡିଓ ଟିକେ ବି ହେଲେ ସେୟାର କରମି, ଆମର ତ ମେମୋରି ରହେବା। ତ ଚାଲନ୍ ଫିର୍ ଆଜିର ଭିଡିଓଟା ଷ୍ଟାର୍ଟ କର୍ମା। ଟିକେ କାମ କରବାର୍ ବି ସାଙ୍ଗେ ଟିକେ ମଜା ମସ୍ତି ବି ଅଛି। ଭିଡିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଏନ୍ତା ହିଁ ଆମର ପିଆରା ପିଆରା କ୍ୟୁଟ୍ କ୍ୟୁଟ୍ ଭିଡିଓ ଦେଖବାର୍ ଲାଗି ଯଦି ଭଲ୍ ପାଏସନ୍ ହେଲେ। ଏତ୍କି ଅଳସୁଆନ୍ ମେହେଜି ଗୁଟେକେ ରେ, ସକାଲେ ନୁଡ଼ା ଘସଲା, ଏବେ ଯାଇକରି ଉଜଉଛେ। ଦେଖନୁ, ଦେଖନୁ। ତ କାଏଁ କର୍ମା ଆରୁ କହ? ତ ସକାଲେ ଉଜେଇ ନାଇଁ ପାରିଥିଲି, ତ ଏବେ ଯାଇକରି ମୁଇଁ ସେଟାକେ ବନ୍ଧେଇ ଦଉଛେଁ। ସାଙ୍ଗେ କେଚରା ଜବଡ଼ା ବି ଯାହା ଥିଲା ବନ୍ଧେଇ ଦଉଛେଁ। ଆରୁ ଦେଖ, ମତେ କିନି କହେଲେ ହେନ ରାନ୍ଧମା ବୋଲିକରି, ଯେତେବେଲେ ନନୀ ଘରନିକେ ରାନ୍ଧମା ବୋଲିକରି, ତ ଆମେ କିନି ଗଣେଶ ପୂଜା ଦିନ ହିଁ ସକାଲେ ରାନ୍ଧସୁଁ ବଲ। ତ ଗଣେଶ ପୂଜା ଦିନେ, ନୂଆଖାଇ ଦିନେ ଆର୍ ନୂଆଖାଇ ବାସି ଦିନେ ବି ରାନ୍ଧସୁଁ। ତ ଆମେ ତିନି ଘରେ ବଲ ତ, ମୋର୍ ଦିଅର୍ ଘରେ, ମୋର୍ ଦେଢ଼ ଶ୍ୱଶୁର୍ ଘରେ ଆର୍ ଆମ ଘରେ। ତ ଆମେ ତିନି ଭାଇ ଯେନ୍ ଗୁଟେ ପାଖେ ରାନ୍ଧସୁଁ କିନି, ଇଥିର୍ ଦାୟିତ୍ୱ କିନି ମୋର୍ ଜେଠେନ୍ ଆର୍ ମୋର୍ ଦେଢ଼ ଶ୍ୱଶୁରର୍ ଏ। କାରଣ ସେମାନେ ଯଦି ଆମକେ ନାଇଁ କହେତେ ବେଲେ କିନି ଆମେ ଗୁଟେ ଥି କେବେ ବି ମିଶିକରି ନାଇଁ ରାନ୍ଧତୁଁ। ତ ସେ ଇଥି କିନି ସେମାନଙ୍କର୍ ହିଁ ହାତ୍ ଅଛେ, ସେମାନେ ହିଁ ସବୁ ତିନି ଭାଇ ଆମେ ଗୁଟେ ପାଖେ ଥିମା, ଗୁଟେ ପାଖେ ରାନ୍ଧମା, ଗୁଟେ ପାଖେ ଖାଏମା ବୋଲି କହେସନ୍। ତ ଯେନ୍ଟା ସତ୍ ଏ ସେଟା ହିଁ କହେସିଁ ବଲ ତ। ତ ତାପରେ ସେନ ସକାଲେ ଆମେ ରାନ୍ଧସୁଁ, ତ ନନୀର୍ ମା ଗଲେ କିନି ବଜାର୍ ସାମାନ୍ ଘିନବାର୍ ଲାଗି, ତାପରେ ଆମର୍ ଶଙ୍ଖ ଗଲା ସପିଂ କରି, ମୁଇଁ ବଚଲି। ମତେ ଗୁଟେ ଲୋକ୍କେ ରାନ୍ଧବାର୍ ପଡ଼ବା ବେଲେ କିନି ମୁଇଁ ନାଇଁ ପାରେ, କାରଣ ମୋର୍ ଦେହ ବହୁତ ହି ଖରାପ୍ ଥିଲା। ତ ଆମେ ସନ୍ଧ୍ୟାରେ ନାଇଁ ରାନ୍ଧନୁ, ତାପରେ ସକାଲେ ନାଇଁ ରାନ୍ଧନୁ। ତାପରେ ସନ୍ଧ୍ୟାରେ କିନି ଦାଦା କହେଲେ ଯେ ଦୁଇ ଲୋକ୍ ତ ଅଛନ୍, ତମେ ନାଇଁ ରାନ୍ଧି ପାରଲେ କାଁ ହେଲା, ଇମାନେ ତ ରାନ୍ଧବେ ବୋଲିକରି। ତ ତାପରେ କିନି ମୁଇଁ ବି, ମୋର୍ ବି ମନ୍ ଭିତରେ ଆସ୍ଲା ଯେ ନାଇଁ, ଯଦି ରାନ୍ଧୁଛନ୍ ବେଲେ ମୁଇଁ ବି ହାତେକ୍ ଭିତେକ୍ କରି ଲାଗମି। ଲେକିନ୍ ନନୀର୍ ମା ମତେ ଗୁଟେ ବି କାମ୍ ନାଇଁ ବର୍ଗି ବଲ ତ, ଯାହା ବି ଆମର୍ ଶଙ୍ଖ କଲା ଆର୍ ନନୀର୍ ମା କରି କଲେ, ହେଁ। ତ ତାପରେ ମତେ ବି ଲାଗଲା ଯେ ନାଇଁ, ଜଲ୍ଦି ଜଲ୍ଦି ଝଟପଟ କରି ଘରର୍ କାମ୍କେ ସାଇର୍ ଦେସି, ଯାଇକରି ମୁଇଁ ବି ହେନ ହାତ୍ ହୁତା ଟିକେ ବଟାମି ବୋଲିକରି। ନାଇଁ ହେଲେ ମତେ କିଛି କାମ୍ ବି ନାଇଁ ବର୍ଗୁଥାଇ ବଲ ତ। ଯେନ୍ଟା ସତ୍ ଏ ହେଟା ଏକା କହେମି, କାଏଁ ଯେ ବଢ଼େଇ ଚଢ଼େଇ କରି ହେଲେ କହେମି କହ? ହେନ୍ତା ତ ବିଲକୁଲ୍ ନାଇଁ ସେ। ତାପରେ ମୁଇଁ ଘରର୍ କାମ୍ ଝଟପଟ ଝଟପଟ ସାଇର୍ ଦେନି। ଦେଖ, ଘରକେ ନୁଡ଼ା ଘସବାଟା ହେଲା, ପୁଛବାଟା ହେଲା, ନୂଆଖାଇ ଦିନ ତ ଇ ସବୁ କାମ୍ କରି ନାଇଁ ହୁଏ, ଗଣେଶ ପୂଜା ଦିନ ଏଖା ସବୁ କାମ୍କେ କରି ହେସି। ଆରୁ ଯେନ୍ ମୋର୍ ଜେଠେନ୍ ଘର୍, ଯାର୍ ଘର୍ ଥି ଆମେ ନୂଆ ଖାଇଲୁଁ କିନି, ସେ ଘରେ କିନି ସବକର୍ ନୁ ବଡ଼୍ ଆର୍ ତାକର୍ ଘର୍ ଥି ଆମର୍ ଘରର୍ ଯେନ୍ ଦେବତା ନାଇଁ କେଁ, ଆମର୍ ଯେନ୍ ଦେବୀ ଦେବତା ତାକର୍ ଘରେ ହିଁ ମାନେ ପୂଜା କରସନ୍, ତ ସେଥିର୍ ଲାଗି ଆମେ ତାକର୍ ଘରକେ ନୂଆ ଖାଇବାର୍ ଲାଗି ଯାଏସୁଁ। ତ ଆଘେ ଆର୍ ଗୁଟେ ଘର୍ ଥି ନୂଆ ଖାଉଥିନୁ, ଏବେ ତାକର୍ ଘର୍ ସାଙ୍ଗେ କଥାବାର୍ତ୍ତା ନି ହେବାର୍ ନା ବୋଲିକରି ଆମେ ଆମର୍ ଯେତେ ମାନେ ମୋର୍ ଅଜା ଶ୍ୱଶୁର୍ ମାନେ ତିନ୍ ଚାର୍ ଭାଇ ଯେତେ ବି ବଲ ତ, ମୋର୍ ଅଜା ଶ୍ୱଶୁର୍ ମାନଙ୍କର୍ ଯେତେ ବି ଆମର୍ ଗୁଟେ ବୁଢ଼ାର୍, ତ ଆମେ ଗୁଟେ ପାଖେଟା ନୂଆ ଖାଏସୁଁ। ତ ସେଥିର୍ ଲାଗି ସେ ଘରକେ ଆମେ ଯାଏସୁଁ। ଆରୁ ନୂଆ ଖାଇ ଦିନ ସେ ମୋର୍ ଜେଠାନ୍ ଘର୍ ଥି ଗୁଟେ ପହର୍ ଖାଏସୁଁ, ଆରୁ ସେ ଘର୍ ଥି ଏଖା ନୂଆ ଖାଇକରି ଆଏସୁଁ। ତ ହେଇଟା ଆରୁ ନନୀର୍ ମା'ର୍ କଥା ଯେନ୍ କହୁଥିଲେ ଯେ ନନୀର୍ ମା ମାନେ ଅଲଗା ରହେଲେ ନାକେ, ଏବେ ବସ୍ତି ଭିତରେ ରହେଲେ ନାକେ ବୋଲି, ତ ବସ୍ତି ଭିତରେ ଯେନିକେ ଏବେ ସେ ଜେଠାନ୍ ଘରେ ଯେନ୍ ନାଇଁ ରହୁଛନ୍ କେ, ଯେନିକେ ଆମେ ନୂଆ ଖାଇ ଯାଇଥିନୁ, ଯେନ୍ ବଡ଼୍ ଘରେ ଆମର୍ ଭାଇ ବସ୍ତି ଭିତରେ ଯେନ୍ ବଡ଼୍ ଘରେ ଅଛନ୍, ତ ସେ ଘରକେ ଯେତେବେଲେ ଆମେ ଯାଇଥିନୁ କିନି, ସେ ଘରେ ସେନିକେ ଆଘ ରହୁଥିଲେ, ଆମର୍ ଶ୍ୱଶୁର୍ ମାନେ ବି ସେନ ଆଘ ରହୁଥିଲେ। ତାପରେ ଜାଗା ପତର୍ ଘିନି କରିକିନି ଇନିକେ ଆସିକରି ରହେଲେ। ସେନିକେ ଟିକେ ଜାଗା ସର୍ଟେଜ୍ ହେଲା। ଦେଖ, ଯାହାର୍ ପରିବାର ବଢ଼ବା, ଘର୍ ଦୁଆର୍ ବଢ଼ବା, ସଂସାର୍ ବଢ଼ବା, ତାର୍ ପରେ ସବୁ କିଛି ବଢ଼ି ବସବା ବେଲେ କିନି ଜାଗା ଟିକେ ସର୍ଟେଜ୍ ହେଇଯାଏସି କିନି, ହେଥିର୍ ଲାଗି। ତାପରେ ଇନ ଖୁରି ଗିନା ଇଟା ମୁଇଁ ଧୁଇ ପକାଲି, ମୋର୍ ସବୁ କାମ୍ କବାରଟା ଇନ ମୋର୍ ସରିଗଲା। ତ ମୋର୍ ଘରର୍ କାମ୍ ଯେତେବେଲେ ସରିଗଲା, ତାପରେ କିନି ମୁଇଁ ମାନେ ଭାବଲି ଯେ ଚାଲ ଫେର୍ ହେନକେ ବି ପଲେଇ ଯିମା ବୋଲିକରି। ତ ଗ୍ୟାସ୍ ଟିକେ ବି ପୁଛବାର୍ ଥିଲା ବେଲକେ କିନି ଫେର୍ ପଚରେ ଗନି ଯେ ରାନ୍ଧୁଛନ୍ ଆଜ୍ଞା ବୋଲିକରି। ତ କେତେ ଲୋକର୍, ଛଅ ଲୋକର୍ ରନ୍ଧା ତ, ଆରୁ କେତେ ଲୋକ, ତମର୍ ଦୁଇ, ଆମର୍ ତିନ୍, ଆରୁ ଶଙ୍ଖ ଘରେ ତିନ୍, ଏତ୍କି ଲୋକର୍ ତ ଶଙ୍ଖ ଘରେ ଦୁଇ ବୋ, ଆମ ଘରେ ଚାଏର୍। ତ ବଡ଼୍ ବଡ଼୍ ଲୋକର୍ ହିସାବରେ କହୁଛେଁ, ଛଅ ସାତ୍ ଲୋକର୍ ରନ୍ଧା କେତେ ବେଲ୍ ଲାଗ୍ସି, 4 ବାଜବା ରାନ୍ଧମା ବେଲେ। ତାପରେ ମୁଇଁ ବେନି ହେନ୍ତା ହେଲେ ମୁଇଁ ଗ୍ୟାସ୍ ଟିକେ ପୁଛି ଦେସି ଜଲ୍ଦି କରି, ତାପରେ ଆସ୍ଲେ ଜାଣା ବି କାମ୍ ହେବା ମୁଇଁ ବି ହାତ୍ ବଟାମି ବେନି। ଆରୁ ଚଉଲ୍ ଟିକେ ବି ବାଛି ଦେନି ବଲ ତ, ଚଉଲ୍ ଦେଶୀ ଚଉଲ୍ ରାନ୍ଧବାର୍ ଥିଲା କିନି, ତ ଦେଶୀ ଚଉଲ୍ ରାନ୍ଧୁଛ ବେଲକେ ବାଛି ଦେସି ବେନି। ଆଉ ଇନ ମୁଇଁ ସବୁ ଗ୍ୟାସ୍ ଗୁସା ବି ପୁଛି ପକାନି। ତାପରେ ଶଙ୍ଖ ଆମର୍ ଧୁଇ ଧୁଆ ଆନିକରି ବସେଇ ଦେଲେ, ଆର୍ ଇନିକେ ଏଖା ନନୀ ଘରନିକେ ରାନ୍ଧସୁଁ ବେଲକେ କିନି ଇନିକେ ଏଖା ସବୁ ଲୋକ୍ ବସିଥିନୁ। ତ ମୁଇଁ ଶାଗ୍ ଇଟା ଆନ୍ଲି, କୁବି ଆନ୍ଲି, ବାଇଗନ୍ ଆନ୍ଲି, ଆରୁ ଆମର୍ ନୁ ଏଖା ଆନ୍ଲି ବଲ ତ। ଦେଖ, ମାଖନ୍, କୋରକୋଏଟ୍, ଆଲୁ, କାଁ କାଣା ମାନେ ସବୁ ବାହାର୍ କରିଥିଲେ। ତ ଆମର୍ ଘରେ ଯେହେତୁ ବେପାର୍ କରସୁଁ, ତ ସବୁ ଜିନିଷ୍ଟା ଥିସି, ତ ସବୁ ମିକ୍ସ କରି କରି ରାନ୍ଧମା ବେନି। ଇଟା କୁବି, ବାଇଗନ୍ ଆର୍ ଆଲୁ ଆର୍ ପାତଲ୍ଘଣ୍ଟା କରି ଆନ୍ଲି, ତାପରେ ମୁଇଁ କାଟି ଦଉଛେଁ। ତ ମତେ ଏକ୍ସେସ୍ ଖାଁସି ହଉଥିଲା କିନି, ତ ଖାଁସି ଖାଁସି ପୁରା ମୋର୍ ହାଲତ୍ ଖରାପ୍ ହେଇଯାଇଥିଲା। ଇ ଟାଇମ୍ରେ କିନି ଇନିକେ ଆମେ ସଭେ ହିଁ ବସିଥିନୁ, ଆର୍ ଆମର୍ ସାକ୍ଷୀ କିନି ବେଟୁ କାଣା କରସି ଯେ ନାଇଁ କହ, ମୋର୍ ଟ୍ରାଇପଡ୍ ଆର୍ ମୋର୍ ମୋବାଇଲ୍ ଉପରେ ତାର୍ କିନି ବଡ଼ା ମନ୍ ଏ, ଆର୍ ସବୁବେଲେ କିନି ସେ ମୋର୍ ଟ୍ରାଇପଡ୍ ଉପରେ ହିଁ ତାର୍ ଧ୍ୟାନ୍ ଥିସି। ତ ମୁଇଁ କିନି କହେସି ଯେ ଭିଡିଓ ବନାମା ସାଙ୍ଗେ ନା, ଭିଡିଓ ବନାମା ବୋଲିକରି। ତ କେ ଜାନି, ବଡ଼୍ ହେଲେ କିନି ଆମେ ଭିଡିଓ ବନାମା, ଭିଡିଓ ବନାମା ବି ବଲବା। ଲେକିନ୍ ମତେ କିନି ତାର୍ ବାପାକେ ଖୁବ୍ ଡର୍ ଲାଗ୍ସି ବଲ ତ, କେତେବେଲେ ଗୁଏଲ୍ ଗୁଲା ବି ଦେଇଦେବେ ଭିଡିଓରେ ଆନଲେ ବୋଲିକରି। ଲେକିନ୍ ଗୁଏଲ୍ ଗୁଲା ତ ନାଇଁ ଦେବାର୍। ଆଘ କିନି ମନା କରନ୍ ଯେ ଭିଡିଓ ମାନେ ବନାଲେ କିନି ମନା କରନ୍। ଆରୁ ଯେବେନୁ କିନି ଯେନ୍ ଅସୁବିଧାର ସମ୍ମୁଖୀନ ହେଲୁଁ ଆମ ଘରେ, ଆରୁ ପଏସା ପତର୍ ଲାଗି ଯେନ୍ ଗୁଲଗୁଲା ହେଲୁଁ କିନି, ସେତେବେଲକେ ମୋର୍ ୟୁଟ୍ୟୁବ୍ରୁ ପଏସା ଯେତେବେଲେ ଆସ୍ଲା ଦୁଇଟା ଚ୍ୟାନେଲ୍ ଥି, ଆର୍ ସଭେ ହିଁ ଜାନ୍ଲେ ତାପରେ ଯେ ଭଲ୍ ଅର୍ନିଂ ହେସି ବୋଲିକରି, ତ ସେତେବେଲୁ କିନି ସମସ୍ତେ ସପୋର୍ଟ ବି କରସନ୍। ମୋର୍ ଦିଅର୍ ବି ସପୋର୍ଟ କରସନ୍ ଏବେ ବଲ ତ, ବାକି ହେତ୍କି ମାତ୍ରାରେ ସପୋର୍ଟ ତ ନାଇଁ କରନ୍, ଲେକିନ୍ ସପୋର୍ଟ କରସନ୍। ଆରୁ ମୋର୍ ଡେଢ଼ ଶଶୁର୍ ମାନେ ବି ସପୋର୍ଟ କରସନ୍, ସଭେ ସପୋର୍ଟ କରସନ୍ ଏବେ। କାରଣ ଯେତେବେଲେ ଅସୁବିଧା ହେବା, ସେତେବେଲକେ ତ ଜାନୁଛନ୍, ଯେନ୍ ଜିନିଷ୍ଟା ଆମକେ କମେଇ କରିଦଉଛେ, ସେ ଜିନିଷ୍ଟାକେ ତ ଆମେ ଛାଡ଼ି ନାଇଁ ପାରୁଁ। ନୂଆଖାଇ ଦିନର୍ ଭିଡିଓ ବି ଯେନ୍ତା ତେନ୍ତା କରି ମୁଇଁ ଟିକେ ସେୟାର କରିଥିନି, ଆର୍ ସମସ୍ତେ ମତେ ନୂଆଖାଇର ବହୁତ ସାରା ଶୁଭେଚ୍ଛା ବି ଦେଇଥିଲେ। ତ ଇନ ମୁଇଁ ସବୁ ଜିନିଷ୍କେ ଜଲ୍ଦି ଜଲ୍ଦି କରି କାଟି ଦେସି। କାଟି ସାରଲା ପରେ କିନି ରାନ୍ଧବେ ନା ବୋଲିକରି ମୁଇଁ ସାଇଡ୍ ମାରମି ନା ବଲ ତ, କାରଣ ମୁଇଁ ତଲକେ ମୁହୁଁ କରି କରି ରାନ୍ଧି ନାଇଁ ପାରୁଥିନି, ନାକଟା ମୋର୍ ବୁହି ଯାଉଥିଲା, ହେଥିର୍ ଲାଗି। ତ ଇନ ଆମର୍ ନନୀର୍ ମା ରାନ୍ଧିଲେ ତରକାରୀଟା, ଶଙ୍ଖ ନି ରାନ୍ଧି। ତ ତାପରେ ମୁଇଁ ବି ଟିକେ ଘାଣ୍ଟି ଘୁଣ୍ଟା ଲାଗିଥିନି, କାରଣ ଭିଡିଓ ବନାବାର ଅଛେ ମତେ ବେଲକେ, ନାଇହେଲେ ମତେ ବର୍ଗି ବି ନାଇଁ ଯେ ତୁଇ ଟିକେ ଘାଣ୍ଟି ଦେ କି କରିଦେ ବୋଲିକରି, କାରଣ ମୋର୍ ହାଲତ ଦେଖି ପାରୁଥିଲେ। ତ ଇନ କଦଲି, କୋରକୋଏଟ୍, ଆଲୁ, ବାଇଗନ୍ ଆରୁ କାଣା କାଣା ମାନେ ଏନ୍ତା ସବୁ ମାଖନ୍, ଏନ୍ତା ସବୁ ମିକ୍ସ ହେଇଥିଲା ବଲ ତ, ଏନ୍ତା ମିକ୍ସ ତରକାରୀ କିନି ଭଲ୍ ଲାଗ୍ସି। ଲାଷ୍ଟରେ କିନି ମୁଇଁ ଟିକେ ମିକ୍ସ କରି ଦେଇଥିଲି ଆର୍ ଟିକେ ଭାଜି ଭୁଜା ଦେଇକରି ଧନିଆ ପତର୍ ଟିକେ ଲଗେଇ ଦେଇଥିଲି। ତାପରେ ପାଏନ୍ ଟିକେ ଦେଇଥିନି ଅଲ୍ପ ଟିକେ ବାଗି ବଲ ତ। ତାପରେ ଆମେ ଗୁଟେ ପାଖେ ହିଁ ଖାଏମା ଆର୍ ଖଲି ଦନାରେ ଖାଇକରି ଖଲି ଦନାକେ ଫିକିଦେମା। ଆର୍ କେତେ ଖୁରିଗିନା ମାଜୁଥିବ କହ? ତ ଇନ ତାପରେ ମୋର୍ ତରକାରୀ ରନ୍ଧା ସରି ଯାଇଥିଲା। ମୁଇଁ ନାଇଁ ରାନ୍ଧି ବଲ ତ, ନନୀର୍ ମା ରାନ୍ଧିଥିଲେ। ତାପରେ ମୁଇଁ ଘରକେ ଟିକେ ଯାଇଥିନି ଯେ ତୁନ୍ ଟିକେ ଥଣ୍ଡା ହେଲେ ତ ଖାଏମା ନି କେଁ, ଖାଲି ଖାଏମା ଖାଏମା କେତେ ହଉଥିମା ବୋଲି। ତାପରେ କିନି ମୁଇଁ ଇନ ଆସିକରି ପର୍ଦା ମନକେ ଟିକେ ଟାନି ଦେଇଥିନି ଘର୍ ସାରାକେ। ପର୍ଦା ଦେଖ ପୁରା ଏଇଟା ହେଇଯାଏ, ନାଇଁ ଟାନଲେ ଭଲ୍ ନାଇଁ ଦିସେ କିନି, ଘର୍ ଟିକେ ଅବସ୍ଥା ଦିସ୍ସି, ହେଥିର୍ ଲାଗି। ତାପରେ ଖାଇ ଖୁଆ କରି ଖୁରିଗିନା ପତର୍ ମାଞ୍ଜି ଘଷି ଦେନୁ, ଆସିକରି କିନି ଇଟା ମୁଇଁ ବ୍ଲାଉଜ୍ ଦେଖୁଥିନି। ଇଟା 200 ଟଙ୍କା ସିଲେଇ ନେଇଥିଲେ, ଆରୁ ଆପଣମାନଙ୍କ ସାଇଡ୍ କେତେ ଟଙ୍କା ପଡ଼ବା ଯେ କହେବେ। ଇଟା ଯେନ୍ ନାଇଁ କେଁ ଫୁକା ବାହା ନାଇଁ କେଁ, ହେନ୍ତା ଟାଇପ୍ର, ଆରୁ ବ୍ୟାକ୍ ସାଇଡ୍ କିଛି ଡିଜାଇନ୍ ବି ନାଇଁ କରାହେଇତେ, କାରଣ ମୁଇଁ କହିଥିଲି ଯେ କିଛି ଡିଜାଇନ୍ ନାଇଁ କରବ ବୋଲି। ଆର୍ ଇ ମୋତିଟା କିନି ଏବେ ଜଷ୍ଟ ମୁଇଁ ଲଗେଇଛେଁ, ଆର୍ ଇ ଡୋରିକେ ରଖଲେ ଭଲ୍ ଦିସ୍ବା କି କାଟିଦେଲେ ଭଲ୍ ଦିସ୍ବା ଯେ କହେବେ। ମାନେ ଯେନ୍ଟା ଭଲ୍ ଲାଗ୍ବା ହେଟା କହେବେ ଯେ ଡୋରି ଥିଲେ ଭଲ୍ ଲାଗ୍ବା କି ମୋତି ଥିଲେ ଭଲ୍ ଲାଗ୍ବା କି ଦୁଇଟା ଥିଲେ ଭଲ୍ ଲାଗ୍ବା ଯେ କହେବେ ମତେ। ତ ମୁଇଁ ହେଥିର୍ ଲାଗି ଏଖାନ୍ ନି କାଟବାର୍ ତାଲି ବଲ ତ, ଏବେ ତକ୍ ବି ନାଇଁ କାଟବାର୍ ତାଲି ଅଛେ। ହେଥିର୍ ଲାଗି ପଚରଉଛେଁ, ପଛ୍ ଆଡ଼େ ମୋତି ଲଗେଇଥିଲି କିନି ମୁଇଁ, ତ ହେଥିର୍ ଲାଗି। ତାପରେ କିନି ମୁଇଁ ବସିକରି ମେହେନ୍ଦି ଲଗେଇ ହେଇଥିଲି, ଆରୁ ଟାଇମ୍ ହେଇଥିଲା ନା ରାତି 9:30, ଆର୍ ଦେବ୍ ବାବୁ ଆମର୍ କିନି ବାହାରିଥିଲେ ନାଟ୍ ଦେଖି ଯିବାର୍ ଲାଗି। କାରଣ ଆମର୍ ଇନ କିନି ଗଣେଶ ପୂଜାର ନାଟ୍ ହଉଥିଲା। ତ ମୁଇଁ କିନି ଆରାମସେ ଟିକେ ବାଗି ମେହେନ୍ଦି ଲଗାନି। ଅଂଶିକାକେ ତ କାଲି ଲଗେଇ ଦେଇଥିଲି, ଆଏଜ୍ କିନି ମତେ ବହୁତେ ଅଥା ଲାଗୁଥିଲା, ସେଥିର୍ ଲାଗି ମୁଇଁ ଲଗାଲି ବି ନାଇଁ। ଆରୁ ଟିକେ ବାଗି ଲଗାନି, ଆରୁ ଫେର୍ ଇନ ମୁଇଁ ଶେଷ୍ କରିଦେଇଥିନି। ତ ଆୟୁ ବି ଯିମି ନାଟ୍ ଦେଖି ବୋଲିକରି ଫେର୍ କାନ୍ଦୁଥିଲା କିନି, ତ ଦେବ୍ କିନି ମୁଇଁ ନାଇଁ ନିଆ, ମୁଇଁ ନାଇଁ ନିଆ ବୋଲୁଥିଲେ। ତ ପିଲା ଛୁଆ ପାଇ ଯେ ପାରୁଛନ୍, ନି ନେ ପାରୁଛନ୍, ଦେଖେ ନିଅ କଲେ କଲବେନି। ଲାଷ୍ଟକେ କିନି ନେଲେ ଆର୍ ବାବୁ ଘର୍ ନିକେ ଛାଡ଼ି ଦି କରିକି ବିଚରା ଗଦ୍ ବଦ୍ ସେ ମୋର୍ ପିଲା ଯେ କାନ୍ଦି କାନ୍ଦି ଆସ୍ଲା। ତାପରେ ମୋର୍ ମୁଡ୍ ଅଫ୍ ହେଇଗଲା ବଲ ତ, ଆର୍ ମୁଇଁ ଭିଡିଓ ବି ନାଇଁ କଲି ନା। ତ ଚାଲନ୍ ଫେର୍ ଇନୁ ମୁଇଁ ଶେଷ୍ କରୁଛେଁ ଏଇ ଭିଡିଓଟାକେ, ଦେଖା କରମି ଫେର୍ ଗୁଟେ ଭ୍ଲଗ୍ ଭିଡିଓରେ, ରହିଲି।